ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲରେ ଅଛୁଁ। ତ କାଲି ଭିଡ଼ିଓଟା ମୁଇଁ ଇନେ ଏଣ୍ଡ କରିଥିଲି, ତ ଇନୁ ହିଁ ଆରମ୍ଭ। ତ ଚାଲୁନ୍ ଯିମା ଆମର୍ ସମ୍ବଲପୁର ଲୋକ ମହୋତ୍ସବ ଦେଖି। ତ ଇଟା ଦେଖୁନ୍, ବାହାରି ଗଲୁନ, ଆଉ ଇଟା ଟାଇମ୍ ହେଇଯାଇଥିଲା ନ 7ଟା, 7ଟା ବଜେ ଇଟା ଯାଉଛୁ ଆମେ। ଆଉ କେତେ ଭିଡ଼ ପୁରା ଦେଖୁନ୍ ବଇଲେ। ହେଥିର୍କୁନୁ କିନି ଆମର୍ ଇନୁ ପାଖଟା କିନି, ଖାଲି ଛକଟା ଡେଗଲେ ଆସବ ହେଲା। ତ ଇଟା ଗାଡ଼ି ନା ଆନି ଚାଲି ଚାଲି ପଲେଇ ଆସ୍ଲୁ। ଆୟାନ ବାପା ଚାଲି ଚାଲି ଯାଉଁ ଯିମା କହିଲେ। ଆଉ ବହୁତ ଭିଡ଼ ହେଇଛନ୍ ପୁରା, ଗାଡ଼ିରେ ଗଲେ ଅଟକି ଅଟକି କେତେ ଯିମା କହିଲେ। ଆଜି ଯେହେତୁ ସଣ୍ଡେ କିନି, ସଣ୍ଡେ ଲାଗି ବୋଲି କିନି ବହୁତଟେ ପୁରା ଭିଡ଼। କାଏଁ ଲାଗି ନା ଦେଖୁନ୍, ସଣ୍ଡେ ଦିନ ସମସ୍ତଙ୍କର ଛୁଟି ଫୁଟି ସବୁ, ତ ସମସ୍ତେ ହେଥିରୁ ସଣ୍ଡେ ଦିନ ବି ଆସିଛନ୍ ଆଉ ବହୁତ ଭିଡ଼ ବି ପୁରା। ଦେଖୁନ୍ କେତେ ଲୁକ ପୁରା ଦେଖୁନ୍। ତ ଦେଖୁନ୍, ଲୋକ ମହୋତ୍ସବ 2025 ସମ୍ବଲପୁର। ତ ଇଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ। 4 ତାରିଖରୁ ଇଟା ହେଲାନ, ତ ଆମେ ନାଇଁ ଆଇଥାଇ, ଆଜି ହିଁ ଇଟା ଆସିଛୁଁ। ଆଜି ଆମକୁ ଟାଇମ୍ ମିଲଲା ବୋଇଲେ କିନି ଆସିଛୁଁ। ଆଉ କେନ୍ ଦୁକାନ ବଜାର ବି ନାଇଁ ଦେଖୁନ୍, ସେ ଗୀତ ଗୁତାନେ ହିଁ ବସମୁ କିନି, ଆଉ ସେଟା ଦେଖମୁ। ଆଉ ଇଟା ଦେଖୁନ୍, ସେ ଗୁଡ଼କା କି ଯେନ୍ କାଣା କହେସନ୍ ଇଟା ନାଇଁ କାଁ, ଇଟା ଦେଖୁନ୍ ବଜାଉଥିବେ, ଏତେ ବଢ଼ିଆ ଲାଗ୍ସି କିନି, ଇଟା ବି ମତେ ପୁରା ନାଇଁ କହୁନ। ପୁରା ତିନି ଜଣ ଇଟା ବଜାଉଛନ୍ ଦେଖୁନ୍। ଆଉ କିନି ସବୁଆଡ଼ୁ ବି ପୁରା ଆସିଥିସନ୍, ରାଜ୍ୟ ବାହାରୁ ବି, ଆସାମରୁ ଆସିଥିସନ୍, ରାଜସ୍ଥାନରୁ ଆସିଥିସନ୍, ବହୁତ ଆଡ଼ୁ ଆସିଥିସନ୍ ହେଲା। ତ ସମସ୍ତଙ୍କର ନାଚ ନୁଚା ଟିକେ ଦେଖସୁଁ। ଲାଷ୍ଟରେ, ମାନେ 4ଟା 5ଟା ପରେ କିନି ଆମର୍, ସରି, ସୋନପୁର ଡିଷ୍ଟ୍ରିକ୍ଟର ଥିବା ଦଣ୍ଡ ନୃତ୍ୟ, ତ ସେଟା ମୋର୍ ଦେଖବାର୍ ଆକ୍ଚୁଆଲି ବହୁତ ଇଚ୍ଛା ଥିସି ହେଲା। ତ ସେଟା କିନି ଟିକେ ଡେରିରେ ରଖସନ୍ ହେବା ବୋଇଲେ କିନି, ମାନେ ଦୁଇ ତିନି ଜଣଙ୍କର ପରେ ସେ ଡାନ୍ସଟା ଥିଲା ବୋଇଲେ କିନି, ଆମକୁ ଏନ୍ତିରେ ବି ଘରକେ ଯିବାର ଥିଲା 9ଟା ଭିତରେ, କାଏଁ ଲାଗି ନା 9, 9:30 ହେଲେ କିନି ଆମର ଗେଟ୍ ପଡ଼ି ଯାଉଛେ, ଆଉ ଘରେ ମେନ୍ କେହି ନାଇଁନ। ରଜତକୁ ମୁଇଁ ଫୋନ୍ କଲି, ଘରେ ଅଛୁ କାଁ ବୋଲିକିରି, ମାନେ ଆମେ ଟିକେ ସୁସ୍ତା ଯିମୁ ବୋଲି ବୋଲେ ତ ସେ ବି କହିଲା, ମୁଇଁ ବି ବାହାରେ ଅଛେଁ ଆଉ ଆସିଛେଁ ଇଆଡ଼େ କହିଲା ସେ ବି। ବୋଇଲେ ଯେ ହଉ ଜଣେ ଘରେ ବାଧ୍ୟ ରହିଥିଲେ ଯାଇକିରି, କାହିଁ ଲାଗି ନା ଜଣେ ଯେ ରହିଥିଲେ ବି କିନି ଗେଟ୍ ଖୁଲବା, ଗେଟ୍ ପଡ଼ିଗଲେ ବି। ଆଉ ହେଥିର୍କୁନୁ ଆଉ ସେମାନେ ବି ବୁଢ଼ା ବୁଢ଼ୀ କିନି ଦୁଇ ଜଣ ଅଛନ୍ ଯେନ୍ କିନି, କେତେ ସେମାନେ ଗେଟ୍ ପକାଉଥିଲେ, କେତେ ତାଙ୍କୁ ହଇରାଣ କର୍ମୁ ବଲସୁଁ, ହେଥିର୍କୁନୁ କିନି ଗେଟ୍ ପଡ଼ବାର୍ ଆଗରୁ ହିଁ ପଲେଇ ଯାଇସୁଁ। ଆଉ ଇଟା ଦେଖୁନ୍, ଇଟା ଯେନ୍ ଡାନ୍ସଟା ହଉଛେ କିନି, ଇଟା ଆମର୍ କଳାହାଣ୍ଡିର। ଏତେ ବଢ଼ିଆ ଲାଗ୍ସି କିନି ଡାନ୍ସଟା, ମତେ ବହୁତ ବହୁତ ପୁରା ବଢ଼ିଆ ଲାଗ୍ସି। ଯାହା ବି ଯେନ୍ ଆମେ ତିନିଟା ଚାରିଟା ଦେଖନୁ ଡାନ୍ସ କିନି, ଇ ଡାନ୍ସଟା ମତେ ସମକନୁ ପୁରା ବହୁତ ଭଲ୍ ଲାଗଲା। ଏନ୍ତି ପୁରା ରଡ଼ସନ୍ ଯେ ପୁରା ଏତେ ଜୋସ୍ରେ କିନି ପୁରା ମାନେ ନାଇଁ କହନ, ପୁରା ଏତେ ଜୋର୍ରେ ପୁରା ଶୁଭୁଥାଏ ଯେ ପୁରା ତାକର୍ ରଡ଼ା ରଡ଼ି ପୁରା। କାଏଁ ଏନ୍ତିରେ ତ କାଏଁ ଗୀତ ଗାଉଛନ୍ ଯେ ମୁଇଁ ଟିକେ ବୁଝି ନାଇଁ ପାରୁଥାଁ, ବାକି ମତେ କିନି ବହୁତ ପୁରା ବଢ଼ିଆ ଲାଗଲା। ଆଉ ସମସ୍ତେ ପୁରା ଏଇ ଗୀତରେ ବି କିନି ସମସ୍ତେ ରଡ଼ଲେ ବି, ପୁରା ବହୁତ ବଢ଼ିଆ ଲାଗଲା। ସେମାନେ ବି ଗୁଟେ କେନ୍ତି ସେ ଯେନ୍ ଚଢ଼େଇ କି କାଣା ଗୁଟେ ନାଇଁ ରଡ଼ସି କାଁ, କୁ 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 କରିକିରି, ହେନ୍ତି ବି ସେମାନେ ବି ରଡ଼ଲେ। ଏତେ ମାନେ ବଢ଼ିଆ ଲାଗଲା, ବହୁତ ପୁରା ବଢ଼ିଆ ଲାଗଲା। ଆଉ ସବୁଆଡ଼ୁ ବି ଆସିଥିସନ୍, ଆସାମରୁ ଆସିଥିସନ୍, ରାଜସ୍ଥାନରୁ ଆସିଥିସନ୍, ସଭେ ସବୁ କଲଚର୍ର ଆସିଥିସନ୍। ତ କିନି ହେନ୍ତା ଆମେ ଆସାମର ଗୁଟେ ଆଉ ରାଜସ୍ଥାନର ଆଉ ଆମର୍ ସମ୍ବଲପୁରୀ ଡାନ୍ସ ଏନ୍ତି ଦେଖିକିରି ତିନି ଚାରିଟା ଗୀତ ଦେଖମୁ ଆଉ ଆସ୍ମୁ। କେତେ କ୍ୟୁଟ୍ ଛୁଆଟେ ଦେଖୁନ୍, ପୁରା ଦେଖୁଥିବା। ମୁଇଁ ଭିଡ଼ିଓ ଇଆଡ଼େ ବନାଉଥିସି କିନି, ଇଆଡ଼େ ହିଁ ଦେଖୁଥିସି ନ ସେ, ବହୁତ ବଢ଼ିଆ ଛୁଆଟେ। ବଇଲେ କିନି, ହେଟା ତ ଦେଖା ଦୁଖି କର୍ମୁ ହିଁ। ତାପରେ ଯେନ୍ ନେତା ମନ୍ତ୍ରୀ ମାନେ ଆଇଥିସନ୍ କାଁ, ସେମାନେ ବି ଭାଷଣ ପତର୍ ଦେବେ ଅଧା ଘଣ୍ଟା ବେଲେ ହେ ଟାଇମ୍ଟା ଟିକେ ବୋର୍ ଲାଗିଯାଇସି ହେଲା। ମାନେ ସେମାନେ ମାନେ ଭାଷଣ ଭୁଷଣ ଦେଇ ସାରବେ, ତାପରେ ଆମର୍ ଦୁଇ ଜଣକୁ ଭିନ୍ ପୁରସ୍କାର ବି ଦେବେ, ସମ୍ମାନିତ କରବେ ଇନେ ଷ୍ଟେଜ୍ରେ। ଆମର୍ ସୋନପୁର ଡିଷ୍ଟ୍ରିକ୍ଟର ବି ଜଣକୁ ଦେବେ, ତ ମୁଇଁ ସେଟା ପୁରା ଇଏ କରିଦେବି, ଭଏସ୍ ଓଭର୍ ନାଇଁ ଦିଆଁ, ଦେଖେଇଦେବି ପୁରା। ଆଉ ତାରପରେ ଆଉ ଦେଖୁନ୍, ହେ ଯେନ୍ କଳାହାଣ୍ଡିର ଗୀତଟା ନାଇଁ କାଁ, ହେଟା ବି ମାନେ ସମସ୍ତଙ୍କୁ ଶୁନାବାର୍ ମୋର୍ ବହୁତ ଇଚ୍ଛାଟା ଥିଲା, ବାକି ଭଲ୍ କପିରାଇଟ୍ ପଡ଼ବା କି କାଣା ପଡ଼ବା ବୋଲି ମୁଇଁ ହେତାକୁ ନାଇଁ ଶୁନେଇ, ଭଏସ୍ ଓଭର୍ କରିଦେଇଛେଁ। ନାହେଲେ କିନି ମତେ ହେଟା କିନି ଶୁନାବାର୍ ଲାଗି ବହୁତ ଇଚ୍ଛା, ବାକି ଏନ୍ତା ବଢ଼ିଆରେ ପୁରା ଗାଉଥିଲେ ଯେ କିନି ପୁରା ନାଇଁ କହୁନ, ପୁରା ବଢ଼ିଆ ଲାଗୁଥିଲା। ଆଉ ଦେଖୁନ୍ କେନ୍ତା ଇ ଲାଇଟ୍ ଫାଇଟ୍ ଯେନ୍ ଯାହା ବି ଜଲୁଛେ କିନି ସବୁ ଆମର୍ ଘରକେ ପୁରା ବି ଯାଏସି। ଆଉ ଡିଜେ ବାଜଲେ ବି ଯେନ୍, ଆଉ ଯେନ୍ ହେଲା ଦିନୁ ତ ଦେଖ, 4 ତାରିଖରୁ ଆରମ୍ଭ ହେଲାନ ନା, ବାକି ତାକର୍ ଯେନ୍ ଆଗରୁ 1, 2ରୁ ପୁରା ଇଏ କଲେନ କିନି, ବୋଇଲେ ଗୀତ ଗୁତା ବାଜଲାନ ବୋଇଲେ ଆମର୍ ଆୟନ୍ କିନି ଡିଜେ ବାଜଲା ବାପା ଯାଉଁ ଦେଖି, ଡିଜେ ବାଜଲା ଯାଉଁ ଦେଖି ବୋଇଲେ, ଟାଇମ୍ ହିଁ ନାଇଁ ହଉଥିଲା ଏମାନଙ୍କୁ। ବୋଇଲେ ଆଜି ଯେହେତୁ ରଇବାର୍ ଥିଲା ବେଲେ କିନି ଯାଉଁ କହେଲେ, ତ ଇଟା ପଲେଇ ଆସ୍ଲୁ। ଦିନେ ସୋନପୁରର ଘୋଡ଼ାଘାଟ ପଡ଼ାନେ ଜନମ ହେଇଥିଲେ ବି ସେ 35-40 ବରଷ ହେଲାନ ସମ୍ବଲପୁର ବୁର୍ଲା ଠାନେ ଘର କରି କରି ରହି ଆସୁଛନ୍। ସେ ଛୁଆବେଲୁ ଉକିଲ ହେବାର୍କେ ମନ କରୁଥିଲେ ବି ଘରର ଶିଳ୍ପୀ ପରିବେଶ ଆଉ ବଡ଼ଖା ଦଦାର ଇଚ୍ଛା ପୂର୍ତ୍ତିର ଲାଗି ବୃନ୍ଦାବନ ନାଁ ଲେଖେଇଥିଲେ ଖଲିକୋଟର ଚାରୁକଳା ମହାବିଦ୍ୟାଳୟ। 1981ନୁ 1985 ତକ୍ ମାଧ୍ୟମିକ ପ୍ରଶିକ୍ଷଣ ବିଦ୍ୟାଳୟ, ତେହେରୁ 1987ନୁ 2019 ତକ୍ ଭାରତ ସରକାରଙ୍କର ଜବାହର ନବୋଦୟ ବିଦ୍ୟାଳୟନ କଲା ଶିକ୍ଷକ ଭାବେ। ଦେଖୁନ୍, ହେଟା ଆମର୍ ସୋନପୁର ଡିଷ୍ଟ୍ରିକ୍ଟର ଜନକୁ ସମ୍ମାନିତ କଲେ, ବହୁତ ବଢ଼ିଆ ଲାଗଲା। ବାକି କାଁ କରବ କହ, ମୁଇଁ ଆମର୍ ସୋନପୁର ଡିଷ୍ଟ୍ରିକ୍ଟର ସେ ଦଣ୍ଡ ନୃତ୍ୟଟା ଦେଖି ନାଇଁ ପାରଲି। ଦେଖୁଁ ଟିକେ ବଲବି ଯେ କିନି, ଆୟନ୍ ବାପା ନାଇଁ କହିବେ, ଗେଟ୍ ପଡ଼ିଯିବା, କେତେ ସେମାନଙ୍କୁ ହଇରାଣ କର୍ମା କହିବେ। ବୁଢ଼ା ବୁଢ଼ୀ ସେମାନେ ବି ଦୁଇଟା କାଇଁ ଏମିତି ତଲକେ ଆସୁଥିବେ ଯାଉଥିବେ ବୋଲିକିରି ହେଥିରୁଗୁନୁ ସେମାନେ ବାକି କହିସନ୍ ବଲ ତ, ତମେ ଯେଆଡ଼େ ଯାଁ ହେବା କିନି ଫୋନ୍ ଟିକେ କରିଦେବ ଯେ ଆମେ ଗେଟ୍ ନାଇଁ ଦଉ, ତମେ ଆସିଲେ ଦେବ ବୋଲସନ୍। ତ ଏନ୍ତିରେ ବି ବାବୁ ବି ଶୁଇ ପଡ଼ଲାନ କିନି ବୋଇଲେ ହେଥିରୁଗୁନୁ ଆୟନ୍ ବାପା ନାଇଁ କହୁଛନ୍। ଯିମା ହେଟା, ସେଟା ଆହୁରି ଦୁଇ ତିନିଟା ଗୀତର୍ ପରେ କିନି ସେଟା ଅଛେ ଯାଇକିରି। ମତେ ଆକ୍ଚୁଆଲି ସେଟା ଦେଖବାର୍ ଲାଗି କିନି ବହୁତ ଇଚ୍ଛା ଥିଲା। ଆଉ କାଲ୍କି ଦିନଟା ହିଁ ଖାଲି ହେବା, ତ 3 ଦିନ, 4, 5, 6, ତ କାଲ୍କି ନ ହେବା, କାଲ୍କି ଦିନଟା ଖାଲି ହେବା, କାଲ୍କି ସରବା। ତଥାପି କାଲ୍କି ଆଇମା ବୋଲଛନ୍, ତ କେନ୍ତା କାଣା ହେବା ଯେ କେ ଜାନଛେ। ତ ଇଟା ଦେଖୁନ୍, ଆମେ ବାହାରି ପଡଲୁନ ବି, 9 ବାଜିଗଲାନ, ତଥାପି ଆଉ ଇଟା ବାହାରି ପଡଲୁନ। ଆଉ ଜଷ୍ଟ ଆମେ ପହଞ୍ଚମୁ ବି ଆଉ ସେମାନେ ତଲକେ ଆଣ୍ଟି ଗେଟ୍ ଦେଇ ଆସବେ। ଆଉ କହିସନ୍ ବି, ଫୋନ୍ କରିଦେଲ ନାଇଁ ରମା, ତମେ ଦେଖିଥିତ ସୁସ୍ତା ଆଇଥିତ, ଆଉ ମୁଇଁ ଗେଟ୍ ନାଇଁ ଦେଇଥିତି ବୋଇଲେ ଯେ, ନାଇଁ ଆଣ୍ଟି, ବାବୁ ବି ଶୁଇ ପଡଲାନ, ହେଥିରୁଗୁନୁ ପଲେଇ ଆସଲି କହିମୁ। ସାଙ୍ଗମାନେ, ମୁଇଁ ଭିଡିଓଟା ଏଇନେ ଏଣ୍ଡ କରୁଛେଁ। ଆଉ କେନ୍ତା ଲାଗଲା ଆମ ସମ୍ବଲପୁର ଲୋକ ମହୋତ୍ସବ ତ କହିବେ। ତ ରହୁଛେଁ, ବାଏ ବାଏ।